ମତେ ଡାକସ ରାଧା ରାଧା ବୋଲି। ମୁଇଁ ରାଧିକା। ହେ ମତେ ଡାକସ ରାଧା ରାଧା ବୋଲି। ନନି ଲୋ। କାଳିଲା। ସର୍ବପ୍ରଥମରେ କେନ୍ ଯୁଗ ଆସବା ଲୋ ବନି? ସତ୍ୟ ଆସବା ଲୋ। ସତ୍ୟ ଯୁଗ ଆସବା। ହଁ, ହଁ। ହେଲେ ସତ୍ୟ ଯୁଗରେ କେନ୍ତା ହେଇଛି ଜାନିଛ? ମା, କେନ୍ତା ହେଇଛେ କିଲୋ? ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଗୋ ମା, ମୁଁ ଭୃଗୁ ଋଷି କୁଳ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ, ଆର୍ ବରୁଣ ମତେ ପାଳିଲେ ଗୋ ପିଲା, ବରୁଣ ମତେ ପାଳିଲେ। ମାମୁଁ ଗୋ, ସେଇ ସତ୍ୟ ଯୁଗରେ ମୁଇଁ ଭୃଗୁ ଋଷି କୁଳୁ ଯେତେବେଲେ ଜନ୍ମ ହେଲି, ବେଶ, ବେଶ। ହଁ, ଭୃଗୁ ଋଷି କୁଳୁ ଯେତେବେଲେ ଜନ୍ମ ହେଲି, ବରୁଣ ରାଜାଙ୍କୁ ସମର୍ପି ଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ଭୃଗୁ ଋଷି। ହଁ, ହଁ। ମାମୁଁ ଗୋ, ତାରପରେ ମୁଇଁ ସତ୍ୟ ଯୁଗରେ କେନ୍ ନାଁ ପାଇଥିଲି ଜାନିଛ? କେନ୍ଟା ପାଇଥିଲ? ସେ ବରୁଣ ରାଜାଙ୍କର ଘରେ ଯେତେବେଲେ ରହିଲି, ଆର୍ ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। ହେ ମତେ ଡାକସ ରାଧା ରାଧା ବୋଲି। ବହୁତ ରେ। ହେନ୍ତା ନାଇଁ ସରେ ବନି। ହଁ। ସତ୍ୟ ଯୁଗ ଗଲା। ହଁ। ସତ୍ୟ ଯୁଗରେ ତ ଲକ୍ଷ୍ମୀ ନାଁ ପାଇଲି, ହେଲେ ତାର ପରେ କେନ୍ ଯୁଗ ଆସବା? ତାପରେ ତ୍ରେତୟା ଆସବା ନା। ତ୍ରେତୟା ଯୁଗ ଆସବା। ତ୍ରେତୟା ଯୁଗରେ କେନ୍ତା ହେଇଛି ଜାନିଛ? କେନ୍ତା ହେଇଛି? ଆର୍ ତ୍ରେତୟା ଯୁଗର କାହାଣୀ, ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ ବନି, ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୁଲେ ଲୋ ବନି, ଲାଗିଲି ମିଥିଲିଆ କୁଲେ। ଯେଇନେ ନନି ଲୋ, ଗୁଟେ କଥା ଅଛେ। କା କଥା ନା? ଯେ ସମସ୍ତେ କହେସନ୍, ଯେ ସୀତା ଯଦି ରାବଣର ଝି, ହଁ, ରାବଣ କେନ୍ତା ସୀତାକେ ଚୁରେଇ କରି ନେଲା ବୋଲି କରି କହେସନ୍। ହେ କେନ୍ତା ଲୋଭ ଥିଲା ଯେ ଉଦିଲିଆ ଧରିକିରି ପଲାଲା। ଲୋଭ ଥିଲା। ଇ ବାପ୍ ଝି ଭିତରେ ବି ଲୋଭ ହେସି, ଲୋଭ ଅନେକ ପ୍ରକାର ଅଛେ। ଲଭ୍ is good ବୋଲି କରି କହେସନ୍, କିମ୍ବା ସେଟା ହଉଛେ ସ୍ନେହ କିମ୍ବା ପ୍ରେମ। ଲଭ୍ is good କେନ୍ତା ବୋଲୁଛ? ଗୁଡ୍ ନାଇଁ ବୋଲି ଗଡ୍ କହେସି, ଗଡ୍ ବୋଲେ ଭଗବାନ। ଓହୋ। ସେଇ ପ୍ରଭୁ, ଜାନିଛ କି ନି? ହେଲେ ପ୍ରେମ ଅନେକ ପ୍ରକାର ଅଛେ ଲୋ ବନି। ପ୍ରେମ? ବାପ ଝିଅ ଭିତରେ ବି ପ୍ରେମ ହେସି। ପ୍ରେମ ଅଛେ। ଆର୍ ଯଦି ଆମର ମା ଆମକୁ ସ୍ନେହ ନାଇଁ କରୁଥିତେ, ନାଇଁ ସ୍ନେହ ଆଦର କରତେ, ଯଦି ଭଲ ନାଇଁ ପାଉଥିତେ, ହଏ। ବାପ, ଝିଅ, ଭାଇ, ଭଉଣୀ ସମସ୍ତଙ୍କର ଭିତରେ ପ୍ରେମ ଅଛି। ଭିନ୍ନ ଭିନ୍ନ ଭଲ ପାଇବାର ଅଛେ ବଲ। ହେଲେ ପ୍ରେମ ବହୁତ ପ୍ରକାର ଅଛି। କେତେ ବାତ୍ସଲ୍ୟ ନିହିତ ପ୍ରେମ, ବାତ୍ସଲ୍ୟ ନିହିତ ପ୍ରେମ, ଆର୍ ବି କେତେ କେତେ ଅଛେ। ହେଲେ ଉଧଲିଆ ଧରି କରି ଯେନ୍ ଗଲା ଯେନ୍ ବୋଲିତ ସେ ରାବଣ ସୀତାକେ ଉଧଲିଆ ନାଇଁ ନେଲେ ବନି। କେନ୍ତା ସେ ବୋଲେ? ସୀତା କିଆଁ ରାବଣ କିଏ ଜାନିଛ? କିଏ, କିଏ? ଯେତେବେଲେ ସେଇ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି। ଯେତେବେଲେ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି, କାହାକେ ନାଇଁ ମାନୁଥାଇ। ସତେ କାଁ? ସେଇ ଋଷି ମୁନି ମାନଙ୍କର ଯଜ୍ଞ ଭଗ୍ନ କରୁଥିଲେ, ସମସ୍ତଙ୍କୁ ଅନ୍ୟାୟ ଅତ୍ୟାଚାର କରୁଥିଲେ। କାହିଁ ଲାଗି ସେଟା ଭାଙ୍ଗୁଥିଲେ? କାହିଁ ଲାଗି? ହଏ। ସେ ଉତ୍ପାତ ହଉଥିଲେ ଅସୁର କୁଳ ତାଙ୍କର। ଆର୍ କାଁ କରବେ କହ? ହଏ। ହେଲେ ସେମାନେ ବ୍ରାହ୍ମଣ ଲୋକ, ତାଙ୍କର ସମୟ ସମୟରେ ତାଙ୍କର ବଦଳୁଥିଲା ତାଙ୍କର ଗୁଣ ଚରିତ୍ର। ହେନ୍ତା କେଁ? ହୁଁ। ହଁ ଗୋ। ବୋଇଲେ ଇମାନେ ଯଜ୍ଞ କଲେ, ତପ କଲେ, ମନୁ ବଲି ଯିବେ ବୋଲିକି ଯଜ୍ଞ କଲେ ନା। ବଲି ଯିବେ ବୋଲିକରି ଆର୍ ମୋର ଶକ୍ତି କାମନା ଯିବେ ବୋଲିକରି ହେନ୍ତା ଦିନେ ଯାଇଛନ୍, ଋଷି ମୁନି ମାନଙ୍କର ଯଜ୍ଞ ଭଗ୍ନ କଲେ। ହଏ। ଆର୍ ତାଙ୍କନୁ ବ୍ରହ୍ମ କିମ୍ବା ରକ୍ତ ଦାନ ମାଗିଥିଲେ ସେଇ ଋଷି ମୁନି ମାନଙ୍କନୁ। ଆହା, ବିତରା ମାନେ। ତାଙ୍କୁ ଅନ୍ୟାୟ ଅତ୍ୟାଚାର କରି କରି ପିଟି ମାରି କରି। ହଏ। ସେହି ଟାଇମରେ ଋଷି ମୁନି ମାନେ ଅଭିଶାପ ଦେଇଥିଲେ ରେ ରାବଣ। କାଁ ବୋଲି ଶାପ ଦେଲେ? କାଁ ବୋଲି? ହଏ। ଇ ଯେ ରକ୍ତ ଆର୍ ବ୍ରହ୍ମ ନଉଛୁ, ହଏ। ଇଥିରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେବା। ହଁ। ଆର୍ ତୋର ବଂଶ ସର୍ବନାଶ ହେବା କିମ୍ବା ତୋର ମୃତ୍ୟୁବରଣ ହେବା ବୋଲି ଅଭିଶାପ ଦେଲେ। ହେନ୍ତା କେଁ? କିମ୍ବା ରାବଣ ଆନିକରି ଯେତେବେଲେ ତାଙ୍କର ପୂଜାସ୍ଥଳୀରେ ସେ ରକ୍ତ ବ୍ରହ୍ମକେ ରଖିଲେ, ହଁ। ମନ୍ଦୋଦରୀ ମନା କଲେ ଯେ ସ୍ୱାମୀ, ଏନ୍ତା ଅନ୍ୟାୟ ଅତ୍ୟାଚାର ନାଇଁ କର। ହଁ। ଲୁକେ କହୁଛନ୍, କେତେ କଥାବାର୍ତ୍ତା କହୁଛନ୍ ବୋଇଲେ। ହେନ୍ତା କେଁ? ହେ ରାବଣ ନାଇଁ ମାନଲା ଯେତେବେଲେ, ଇଥିରେ ପରେ ବିଷ ଅଛେ, ଆର୍ ଇ ବିଷକେ ପିଇମି ବୋଲିକରି ସେ ରକ୍ତ ଆର୍ ବ୍ରହ୍ମକେ ଯେତେବେଲେ ମନ୍ଦୋଦରୀ ପିଇ ଦେଇଛନ୍, ହଁ। ଗର୍ଭବତୀ ହେଇଯାଇଛନ୍। କାଁ ବୋଇଲ? ଗର୍ଭବତୀ ହେଲେ ଲବନୀ। ଏ ବହୁ, ମୋର୍ ବାପା ବି ମତେ ଯେନ୍ ଲାଗନ୍ କି ନାଇଁ, ମୁଇଁ ଯାଇକିରି ହେ ମହାପୁରୁ ଘରେ ଲୁକୁଥିଲି। ବୁଝଲ କି ନାଇଁ? ହଁ। ଆଲ୍ ମାଲ୍ ଯଦି ଏଥିରେ ବିଷ ଅଛେ ବୋଲି ମୁଇଁ ଖାଇ ଦେଇଥିଲେ ଲୋ ବହୁ, ମୁଇଁ ଗଲା ଗର୍ଭବତୀ ହେଇଯାଇଥିତି କାଁ? ହେନ୍ତା କେଁ? ଯେତେବେଲେ ଗର୍ଭବତୀ ହେଲେ ତାପରେ କେନ୍ତା ହେଲା ଜାନିଛ? କାଁ? ଗୋଟିଏ ଶିଶୁ କନ୍ୟା ଜନ୍ମ ହେଲା। ମୁଇଁ ଯେ ଏଡ଼ାକି ପିଲା। ସେ ଋଷି ମୁନି ମାନଙ୍କର ଅଭିଶାପରେ ଗୋଟିଏ ଶିଶୁ କନ୍ୟା ଯେତେବେଲେ ଜନ୍ମ ହେଲା, ହଁ। ସେଟାକେ ଭାବଲେ, ଆର୍ ମନ୍ଦୋଦରୀ କିମ୍ବା ରାବଣ ଗୋଟିଏ ମଞ୍ଜୁଷା ତିଆରି କରି କରି ତାହାକେ ଉହୁଲେଇ ଦେଲେ। କେନେ ଉହୁଲାଲେ? କେନେ ଉହୁଲାଲେ? ସମୁଦ୍ର କୂଳରେ ଯେତେବେଲେ ଉହୁଲେଇ ଦେଲେ, କାଁଥି ଲାଗି ଫେର୍ ଉହୁଲାଲେ ଜାନିଛ? କାଁଥି ଲାଗି? ଯେ ଋଷି ମାନେ ତ ଅଭିଶାପ ଦେଇଛନ୍। ହଁ। ଇ ଶିଶୁ କନ୍ୟାକେ ଯଦି ଆମର ଘରେ ରଖମୁ ବୋଇଲେ ଆମର ବଂଶ ସର୍ବନାଶ ହେବା ବୋଲି କହିଛନ୍। ସେଥିର୍ ଲାଗି ବୋଲିକରି ସମୁଦ୍ରରେ ଉହୁଲେଇ ଦେଲେ। ଓହୋ। ହେଲେ ସେ ମଞ୍ଜୁଷା ଭାସି ଭାସି ଗଲା। ଆର୍ ମିଥିଲିଆ କୂଳରେ ଲାଗଲା। ହେଲେ ଜନକ ରାଜା ଫେର୍ ନଙ୍ଗଲ ଗାର ସୀତା ଦେବୀଙ୍କୁ ପାଇଥିଲେ ବୋଲିକରି କହେସନ୍। ହେଲା କଥାଟେ ଲୋ। ଜାନିଛ କି ନି? ନାଇଁ। ଏନ୍ତା ଦିନେ ମରୁଡ଼ି ହେଇଥିଲା। ଜନକ ରାଜା, ମରୁଡ଼ି ହେଇଥିଲା ମାନେ ସମ୍ବଲପୁରୀରେ କହୁଛେ, ମଡି ହେଇଥିଲା। ମଡି? ହୁଁ। ସତେ କେଁ? ମଡି ଯେତେବେଲେ ହେଇଥିଲା, ଜନକ ରାଜା ନିଜେ ଯାଇଥିଲେ ହଲ୍ ଫାନ୍ଦବାର୍ ଲାଗି। ହଁ। ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି ଯେତେବେଲେ ହଲ୍ ଧରବାର୍ ଲାଗି ଯାଇଥିଲେ, ହଁ। ସେଇ ବୃକ୍ଷ ମୂଳରେ ସୀତା ଦେବୀଙ୍କୁ ପାଇଥିଲେ ଯେତେବେଲେ ପାଣି ଶୁଖି ଯାଇଥିଲା। ହଁ। ଜାନିଛ କି ନି? ସେ ମଞ୍ଜୁଷାରେ ପାଇଥିଲେ ସୀତା ଦେବୀଙ୍କୁ। ସତେ କେଁ? ହେଲେ ତ୍ରେତୟା ଯୁଗରେ ମୁଇଁ କାହାନେ ଫେର୍ ରହିଲି, ଜନକ ରାଜା ତ ପାଇଲି। ହଁ। ଇନେ ଫେର୍ କଥା ଅଛେ ଲୋ ବନି। କଥା କେନ୍ତା ସନ୍ଧି ରହେଲା ମତେ କହେବା କେ? କମି ନାଇଁ କାଁ? ହଁ। ହେଲେ ବହୁତ ଏତ୍କି କହିଲି ନ, ନାଇଁ ବୁଝବାର। ସେ ଜନକ ରାଜାଙ୍କର ଘରେ ରହିଲି ଜାନିଛ? କେନ୍ତା କେଁ? ଆର୍ ସମୁଦ୍ରେ ଭସାଇ ଦେଲେ ଆର୍ ମୁଇଁ ତ ଲାଗିଲି ମିଥିଲିଆ କୂଲେ ଲୋ ଭରି, ଲାଗିଲି ମିଥିଲିଆ କୂଲେ। ଆର୍ ଜନକ ଘରେ ରଖିରି ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିରି ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ନନି ଲୋ। କଳାର ସମ୍ମାନ କରି ସେ ଆମର ସୁରେନ୍ଦ୍ର ବାରିକ ଆଜ୍ଞା 80 ଟଙ୍କା ପୁରସ୍କୃତ କରିଛନ୍। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କବାର। ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କବାର। ତାଙ୍କର ସହ ପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ କବାର। ଏହି ଗ୍ରାମବାସୀ ମାନଙ୍କର ସର୍ବମଙ୍ଗଳ ହଉ ବୋଲ ଆନନ୍ଦ କବାର। ଯେତେ ବି ଦୂର ଦୂରାନ୍ତରୁ ଦର୍ଶକ ଦର୍ଶିକା ଆମର ମା ଭଉଣୀ ମାନେ ଉପସ୍ଥିତ ଅଛନ୍, ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲ ଆନନ୍ଦ କବାର। ଯେ ଗୁଟେ କଥା, ସତ୍ୟ ଯୁଗ ଗଲା, ହଁ। ତ୍ରେତୟା ଯୁଗ ବି ପଳେଇ ଗଲା, ହଁ। ତାରପରେ କେନ୍ ଯୁଗ ଆସବା? ତାପରେ ଦ୍ୱାପର ଆସବା ଲୋ। ଦ୍ୱାପର ଯୁଗ ଆସବା। ହଁ। ହେଲେ ଦ୍ୱାପର ଯୁଗରେ ତମେ ବେଶୀ ଦୁଃଖ ପାଇଛ ଲୋ ବଇନି। ଆହା, ତମର ଦୁଃଖ ଶୁନିକିରି ମତେ ଗଲା ସୁଖ ନାଇଁ ଆସେ। କାଁ କରବ, ସତ୍ୟ ଯୁଗରେ ମୁଇଁ ଦୁଃଖ ପାଇଲି ଯେ ଭୃଗୁ ଋଷି କୁଳୁ ଜନ୍ମ ହେଇକରି ବରୁଣ ରାଜାଙ୍କୁ ସମର୍ପି ଦେଲେ, ମତେ ପର କରିଦେଲେ। ତାକୁ ପର କରିଦେଲେ। ହଁ, ତାପରେ ତ୍ରେତୟା ଯୁଗରେ ବି ସେଇ ରାବଣ ଆର୍ ମନ୍ଦୋଦରୀ ମତେ ମଞ୍ଜୁଷାରେ ଭରି କରି ହୁଲେଇ ଦେଲେ, ସେଟା ବି ମତେ କେତେ ଦୁଃଖ ଦେଲେ। ଆହା, ଖାଲି ଦୁଃଖ ପାଉଛ ଯେ, ପାଉଛ ଯେ, ପାଉଛ ନା? ହଁ। କେତେବେଲେ ବି ନାଇଁ ହଉଥାଇ। ନାଇଁ ଲେ ନନି, ତାପରେ ଇହାଦେ ଆଇଲା ଦ୍ୱାପର ଯୁଗ, ଦ୍ୱାପର ଯୁଗରେ ତମେ ବେଶୀ ଦୁଃଖ ପାଇଛେ। ଫିର ବେଶୀ? ଆହା ଲୋ ବହୁ, ଧନ ତମର 12 ବୁକ୍ 13 15 ବୋଲି ଏଡ଼କି ଛାତି ବୋଲି ତମେ ସମ୍ଭଲେଇଛ। ହେଲେ ଦ୍ୱାପର ଯୁଗରେ କେନ୍ତା ହେଇଛି ଜାଣିଛ? କେନ୍ତା ହେଇଛେ? ଆର୍ ଦ୍ୱାପରେ ସୁପୋକ ପିତା ଆର୍ ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା ଗୋ ପିଲା, ସୁପ୍ରଭା ଗର୍ଭୁ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମବନରେ ଲାଗିଲି ଲୋ ବଇନି, ପଦ୍ମବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। କେନ୍ତା? ଯେ ନନି ଲୋ, ଗୁଟେ କଥା ଲୋ ବଇନି। ଦ୍ୱାପର ଯୁଗରେ କେନ୍ତା ହେଇଛେ ଜାଣିଛ? କେନ୍ତା ହେଇଛେ? ଦ୍ୱାପର ଯୁଗରେ ମୁଇଁ ଯେତେବେଲେ ଜନ୍ମ ହେଲି, ମୋର୍ ମା ବୁଆ ବୋଇଲେ ଆମେ 12ଟା ବୁହେନ୍ ଜନ୍ମ ହେଇଥିଲୁ। 12ଟା? ହଁ। ବୋଇଲେ ଗୁଟେ ଡର୍ଜନ ବୋଲ। ସୁପୋକ ଏବଂ ସୁପ୍ରଭାଙ୍କର ନୁ ଯେତେବେଲେ ମୁଇଁ ଜନ୍ମ ହେଲି, 12ଟା ବୁହେନ୍ ଜନ୍ମ ହେଲୁ। ହଁ। ଯେ ବୋଇଲେ 11ଟା ବୁହେନ୍କୁ ସେମାନେ ବିବାହ କରି କରି ପଠେଇ ଦେଲେ, ବିବାହ କରି କରି। ହଁ। ହେଲେ 12 ନମ୍ବର ବୋଇଲେ ସବକର୍ ନୁ ମୁଇଁ ସାନ୍ ଟିକେ ଅସୁନ୍ଦରୀ ଥିଲି ବୋଲେ ତ। ତମେ କଲିଆ ଟଟର ଏ ଆଖିରେ ଚିପରା ଭେଲେ ଲେଖାନ୍, ହାତେ ଲେଖାନ୍। ହଁ, ସେ କିଛି ନାଇଁ, ଖାଲି ଟିକେ କଲିଆ ଦିଶୁଥିଲି। ଯେତେବେଲେ ହେନ୍ତା ଦିଶୁଥିଲି ବୋଇଲେ, ଇ 11ଟା ବୁହେନ୍କୁ ତ ଆମେ ବଟାଲୁନ, ଆର୍ 12 ନମ୍ବରରେ ଇ ତ ସୁନ୍ଦରୀ ଅଛେ ବୋଇଲେ, ଆର୍ ଯୌତୁକ ଗାଡ଼ି ଦିଆ ପଡ଼ବା ବୋଇଲେ। କାଁ ବୋଇଲା ଯୌତୁକ ଗାଡ଼ି? ଆଜି କାଲି ସେ ବୁତ୍ ବୁତ୍ ବୁତ୍, ଫଟ୍ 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 ଫଟ୍। କାଣା ସେଟା ଯେ? ସେ ବୁଲଟ ଗାଡ଼ି ଗୋ। ବୁଲଟ ଗାଡ଼ି ନୁହେଁ, ସେ ବୁଲେଟ ଗାଡ଼ି ହେଟା। ହେଟା ମୋର୍ ଟୁଣ ନାଇଁ ଭାଙ୍ଗେ ନା ରେ ହରି। ଜାନିଛ କି ନି? ନାଇଁ ଆନ୍ଧ୍ର ରାଇଡର ପିନ୍ଧିଲା ଦେବି କିରା। ଏଟା ମାନେ ସବୁ ଦିଆ ପଡ଼ବା ବୋଇଲେ, ଆର୍ ମତେ ମଞ୍ଜୁଷାରେ ତିଆରି କଲେ। ହଁ। ମଞ୍ଜୁଷାଟି ତିଆରି କଲେ, ଆର୍ ମତେ ସେତେବେଲେ ଭରି କରି ସେ ମଞ୍ଜୁଷାରେ ମତେ ଯମୁନାରେ ମେଲି ଦେଲେ। ଫିର୍ ପେଲି ଦେଲେ ଯମୁନାଥି। ହଁ, ଯମୁନାରେ ପେଲି ଦେଲେ ମତେ, ଜାନିଛ କି ନି? ଏ ବହୁ, ମତେ ହେଲେ କହିଥିଲେ ତମର ମା ବାପା ଯେ, ମୁଇଁ ଏମପି ଆଡ଼େ ହେଲେ ସେଟିଂ କରିଥିଲି ଯେ ଦୁଇ ପଇସା ପାଇଥିଲି। ବହୁତ ଏମପି ଆଡ଼େ ମତେ ସେଟିଂ କରୁଛି। ଖାଲି ଏ ଗେଞ୍ଜେ ନ ପିଟୁଛେ, ତମର ଲାଗି ବୋଲି ଏନ୍ତା ହଉଛି। ତାପରେ କେନ୍ତା ହେଲା, ଭାସି ଭାସି ଗଲି, ସେ ପଦ୍ମବନରେ ଲାଗଲି। ସେ ପଦ୍ମବନରୁ ମତେ ନେଇକରି ବୃଷଭାନୁ ରାଜା ନେଇକରି ମତେ ରା ରଶ୍ମି ତେଜ ହେବାରୁ ଅଧିକା। ଆର୍ ତମର ନା ଦେଲେ ରାଧିକା। ଦୁର୍ବାସା ଋଷି ଦେଲେ ରାଧିକା। କାଏ ଋଷି? ଦୁର୍ବାସା ଋଷି। ହେଲେ ଯେତେବେଲେ ଚଞ୍ଚଳ ମନରେ ମତେ ନେଇକରି ଗଲେ ବୃଷଭାନୁ ରାଜା, ସେତେବେଲେ ଚଞ୍ଚଳ ନାଇଁ, ମହାପ୍ରଭୁଟି ମତେ ଦେଲେ ରାଧା ଫେର, ଜାନିଛ କି ନି? ସତେ କେଁ? ତାପରେ ଦ୍ୱାପର ଯୁଗ ଗଲା, ତାପରେ କଳି ଯୁଗ ଆସବା। ସତେ କେଁ? କଳି ଯୁଗରେ କେନ୍ତା ହେଇଛି ଜାନିଛ? କଳି ଯୁଗରେ କେନ୍ତା ହେଇଛି? ଆର୍ ଭୀମ ଭୋଇ କଳି ଯୁଗେ ଏ ମୋର୍ ତ ଜନ୍ମ ଜଟେ ସିଂହାନ ଗେ ଗୋ ମାମୁଁ, ଜନ୍ମ ଜଟେ ସିଂହାନ ଗେ। ଆର୍ ଜନ୍ମ ହେବି ଆଉ ଥରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ପିଲା, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଭାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଭାଲି ଭାଲି। ମୁଇଁ ରାଧିକା। ଏ ମତେ ଡାକସନ୍ ରାଧା, ରାଧା ବୋଲି। କେନ୍ତା ହେବା? ଯେ ନନୀ ଲୋ, ମାମୁଁ ଘରକୁ ତ ଇହାଦେ ମନା କହିଦେଲି। ହଁ। ଆର୍ ବୁଝିକିରି କହ ଯେ ଆମକୁ ଘା ନେଇ ଛାଡ଼ବେ। ସତେ କେଁ? ହଁ ଲୋ।